ଆମେ ଏଇଠି ଆସିକିରି ପହଞ୍ଚିଗଲୁ ବସ୍ ଷ୍ଟପରେ। ଏ ଆଡ଼େ ଦେଖିପାରୁଥିବେ, ଇଆଡ଼େ ଫଟୋସୁଟ୍ ଚାଲିଛେ। ହାଇ, ହ୍ୟାଲୋ, ନମସ୍କାର। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଉ ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବେ। ତ ଏବେ ମୁଇଁ ଅଛେଁ ଆମର୍ ଘର ବାଲକୋନିରେ। ଦେଖିପାରୁଥିବେ କେତେ ଗ୍ରୀନ୍ ଗ୍ରୀନ୍ ଦେଖାଯାଉଛେ ନା, ଗ୍ରୀନେରୀ ଗ୍ରୀନେରୀ। ତ ଆସଲା ଭିଡ଼ିଓ ଟିକେ ମୁଇଁ ବନେଇ ନାଇଁ ପାରଲି, କାରଣ ମୋର୍ ଦେହ ଟିକେ ଖରାପ ଥିଲା, ହେଥିର୍ଲାଗି ଆଜି ମୁଇଁ ଭିଡ଼ିଓ ବନଉଛେଁ, କାରଣ ଆମେ ଗୁଟେ ଜାଗାକେ ଯାଉଛୁଁ। କେନ୍ ଜାଗାକେ ଯାଉଛୁଁ, ହେଟା ତ ପହଞ୍ଚି କରି ବତାମି, କେନ୍ ଜାଗାକେ ଯାଉଛୁଁ ଯେ। କାଇଁ ଗୁଟେ ଯିବାର୍ ଥିଲେ। ମୁହେଁ ପିମ୍ପଲ୍ସ ବାହାରିସି ୟାର୍, କେତେ ଦର୍ଦ ହଉଛେ। କାଁ କରମା ଆଉ? ତ ମୁଇଁ ନାଇଁ ବତାବାର୍ ତକ୍ ଭିଡ଼ିଓଟାକେ ଦେଖୁଥାଅ। ବାଏ ବାଏ। କାଁ କହେମି ଆଉ, ମୋର୍ ମା ତ ରେଡ଼ି ହେବାର୍ ଲାଗି ଏତେ ଲେଟ୍ କରୁଛେ ଯେ ଆମେ ବୋଧେ ବସ୍ ଫେଲ୍ ହିଁ ହେମୁ ମତେ ଲାଗୁଛେ, ୟା ଫିର୍ ଲେଟ୍ ପହଞ୍ଚିମୁ। ମତେ କାଇଁ ଯିବାର୍ ଥିଲେ ରେଡ଼ି ହେବାକେ 2 ମିନିଟ୍ ନାଇଁ ଲାଗେ, ମୁଇଁ ଫଟାଫଟ ରେଡ଼ି ହେଇ ପକାସି। ଲେକିନ୍ କାଁ କରବି, ସେ ହେତେବେଲୁ ମୁଇଁ ତାକେ କହେଲି ରେଡ଼ି ହେବୁ ଯା, ରେଡ଼ି ହେବୁ ଯା, ସେ ଶାଢ଼ୀ ପିନ୍ଧୁଛେ, କେତେ ଟାଇମ୍ ଲଗାଲାନ ନାଇଁ କହନ୍। ଦେଖୁ କେତେବେଲେ ପହଞ୍ଚୁଛୁଁ ଆମେ। ତ ଆମେ ଏଇଠି ଆସିକରି ପହଞ୍ଚିଗଲୁ ବସ୍ ଷ୍ଟପରେ, ଯେନ୍ଟାକି ବସ୍ ନାଇଁ ଆଇବାର୍ ତାଲି, 9 ବଜେ ଆସ୍ବା ପରେ କହୁଛନ୍। ତ ଏବେକା ଟାଇମ୍ ହେଇଛେ କେତେ, ମୁଇଁ ଦେଖଉଛେ। ତ ଟିକେ ୱେଟ୍ କରବାକେ ପଡ଼ବା, ୱେଟ୍ କରୁ ଆଉ ବସ୍ରେ ବସିକି ଯିମା। ତ ଏଇଟା ଦେଖିପାରୁଥିବେ, ବସ୍ କେତେ ଭିଡ଼ ଥିଲା, ବହୁତ ଜାମ୍ ଥିଲା। ସେ OTET exam କାଣା ଗୁଟେ ଥିଲା ପରେ ଯେ ହେଥିଲାଗି ସଭେ ଯାଉଥିଲେ ଭବାନୀପାଟଣା। ଆମେ ଏଇଟା ପହଞ୍ଚି ଗଲୁ ଭବାନୀପାଟଣା। ହ୍ୟାଲୋ, ତ ଏଇଟା ଆମେ ଆସିକି ପହଞ୍ଚି ଯାଇଛୁ ଭବାନୀପାଟଣାରେ। ଏଇଟା ହେଲା ମାନେ ମୋର୍ ସାଙ୍ଗ ଗୁଟେର ରିଙ୍ଗ ସେରେମନିରେ ଆସିଛେ। ଏଇଟା ହେଲା ତାଙ୍କର ଭଉଣୀ। ହାଇ କହିଦିଅ। ତ ଚାଲୁନ୍ ଟିକେ ଦେଖାମି ସବୁ। କେନ୍ତା ଦିଶୁଛେ? ରହ, ମୁଇଁ ଦେଖଉଛେ। ହେ ଆଡ଼େ ପ୍ରୋଗ୍ରାମ ଚାଲିଛେ, ହେ ଆଡ଼େ ପ୍ରୋଗ୍ରାମ ଚାଲିଛେ। କ୍ଲିୟର ହିଁ ନାଇଁ ଦିଶବାର୍, ରହ, ହେନକେ ଗଲେ ଦେଖା। ତ ଫାଇନାଲି ହେଟା ପହଞ୍ଚି ଗଲୁ ପ୍ରତିମାର ରିଙ୍ଗ ସେରେମନିରେ। ସେଟା ମୋର୍ ସାଙ୍ଗ ଆନ୍। ତ ଏବେ ତାଙ୍କର ଫଟୋ ସୁଟ୍ ଚାଲିଛେ ହେନ। ଦେଖ କେନ୍ତା କିନା ରେଡ଼ି ହେଇଛନ୍। କି ଭଲ୍ ଦିଶୁଛନ୍। ଆମର ଇଣ୍ଡିଆନ୍ ୱେଡିଂରେ ତ ଜାନିଛ, ରିଲେଟିଭ୍ ମାନେ ହିଁ ସବୁ ଟିକେ ବେଶୀ ଇଆଡ଼ୁ ସିଆଡ଼ୁ ହଉଥିସନ୍। ଫଟୋ ସେସନ୍ ଚାଲିଛେ। ଆଉ ଆମେ ଇନ ବସିକି ଫଟୋ ଉଠଉଛୁ, ଆଉ ସେମାନେ ଫଟୋ ଉଠଉଛନ୍ ଯେ ଆମେ ଦେଖିକି ମଜା ନଉଛୁ। ବହୁତ ଗରମ ଲାଗୁଛେ, ଗରମରେ ଫେର୍ ଏନ୍ତା ଡ୍ରେସ୍ ପିନ୍ଧିଛେ। ନାଇଁ ସେ ତ ଗର୍ଲସ ଥିଙ୍ଗ, ଯେତ୍କି ଗରମ ଲାଗଲେ ବି ଗରମକେ ସହିକରି ଟିକେ ଷ୍ଟାଇଲ୍ କରବାଟା କମ୍ପଲସରି ହେ। ଏନ୍ତା ଡ୍ରେସ୍ ମୁଇଁ ପିନ୍ଧୁଛୁ। ମୋର୍ ପୁରା ଲୁକ୍ ଦେଖାମି ବି ପରେକା, ଯେତେବେଲେ ଫଟୋ ହେମି। ତ ଏବେକା ଟିକେ ଫଟୋ ଫଟୋ ହଉଁ। ଏ ଆଡ଼େ ଦେଖିପାରୁଥିବେ, ଇଆଡ଼େ ଫଟୋ ସୁଟ୍ ଚାଲିଛେ। ଆଉ ଆମେ ଇଆଡ଼େ କାଣା କରମୁ, ବହି ହଉଛୁ। ଖାନା ପିନା ଷ୍ଟାର୍ଟ ନି ହେବାର୍ ତାଲି ବୋ। ଭୁଜି ଟିକେ ଷ୍ଟାର୍ଟ କରିଦେତେ ବେଲେ ଖାଇତୁ, ସକାଲୁ କିଛି ନି ଖାଇବାର୍ ମୁଇଁ। ଆଉ ଇଆଡ଼େ କିଛିଟା ଲୋକ ଷ୍ଟେଜରେ ଯାଇକରି ସେ ଫଟୋ ହଉଛନ୍। ଦେଖିପାରୁଥିବେ। ଆଉ ମୁଇଁ ଇଆଡ଼େ ଭିଡିଓ ବନଉଛେଁ। ଭୋକ୍ କଲାନ ମତେ, କାଣା କରସି ଯେ। ଖାଇ ଖୁଆ କରି କଥା ହେମି। ତ ଏଇଠି ଷ୍ଟେଜ୍ ଦେଖିପାରୁଥିବେ, କେତେ ସୁନ୍ଦର ସଜା ହେଇଛେ ନା। ହେନେ ଛୁଆମାନେ ଯାଇକରି ଟିକେ ଗୁନ୍ଦଲେଇ ହଉଥିଲେ। ଲେକିନ୍ କାଁ କରବ, ମୁଇଁ ଟିକେ ବହୁତ ଲେଟ୍ରେ ପହଞ୍ଚିଲି, ବହୁତ କିଛି ମିସ୍ କରିଦେଲି ବସ୍ର ଭିଡ଼ ଲାଗି ଏକା। ବସ୍ ବାଲେ ହିଁ ନାଇଁ କହୁଥିଲେ, ଆଉ ଫାଇନାଲି ଗୁଟେ ବସ୍ ମିଲଲା ଯେ ଟିକେ ଆଟେଣ୍ଡ କରିପାରିଲି, ଲେକିନ୍ ବହୁତ ଖୁସ୍ ଲାଗଲା, ଗଲି, ସବୁ ଜିନିଷ୍ ଦେଖିଲି। ଆଉ ତ ଫାଇନାଲି ଖାଇବାର୍ ଲାଗି ଡାକିଲେ, ଆଉ ଆମେ ଏଇଟା ଖାଇ ଯାଉଛୁ, ପେଟ୍ ପୂଜା ଟିକେ କର୍ମା। ଡ୍ରେସ୍ ପିନ୍ଧିଛେ ଯେ ତ ଯେତେ କଷ୍ଟ। ମୁଇଁ ଦେଖଉଛେ। ଏଇଟା ଆମେ ଲାଇନ୍ରେ ଲାଗମୁ, ଲାଇନ୍ରେ ଲାଗି ସାରିଲା ପରେ ହିଁ ଖାଇବାକେ ମିଲବା। खाना के लिए स्ट्रगल करना पड़ेगा अभी। ତ ଏଇଟା ଆମେ ବହୁତ ଟାଇମ୍ ତକ୍ ଲାଇନ୍ରେ ଠିଆ ହେଇ ହେଲା ପରେ ଯାଇକରି ଆମକେ ଟିକେ ବହୁତ ଷ୍ଟ୍ରଗଲ୍ କଲା ପରେ ହିଁ ଆମକେ ଖାନା ମିଲିଗଲା। ତାପରେ ଝଟ୍ ସେ ଆମେ ଖାନା ଖାଇଦେଲୁ ସମସ୍ତେ। ପୁରା କାଣା କହେମି ଆଉ, ଭୁଜିରେ ତ ଲୋକ୍ ଏନ୍ତା ଖାଉଥିସନ୍। ଆଉ ଏଇଟା ତାପରେ ଆମେ କାର୍ରେ ବସିଲୁ, କାର୍ରେ ବସିକି ଆମେ ସେ ତାଙ୍କର ଘରକେ ଯାଉଥିଲୁ। ସେମାନେ ଆକ୍ଚୁଆଲି ମଣ୍ଡପରେ କରୁଥିଲେ ତ, ଫେର୍ ସମସ୍ତେ ତାଙ୍କର ଘରକେ ଗଲେ ବେଲେ ଘରକେ ଗଲୁ। ମୁଇଁ ମୋର୍ ବାଲ୍ ଟିକେ ଠିକ୍ କରୁଥିଲି, ଭଲ୍ ଦିସ୍ମି ବୋଲି। ଏଟା ଭ୍ୟୁ ଦେଖିପାରୁଥିବେ, କେତେ ସୁନ୍ଦର ଦେଖାଯାଉଛେ ନେଚର୍। ମତେ ନେଚର୍ ବହୁତ ଭଲ୍ ଲାଗ୍ସି। ଗ୍ରୀନ୍ ଗ୍ରୀନ୍ ଦିଶୁଛେ, ଫିର୍ ହ୍ୱାଇଟ୍, ପୁରା ରଙ୍ଗ ବିରଙ୍ଗ ଦେଖାଯାଉଛେ। ବହୁତ ଭଲ୍ ଲାଗୁଛେ। ଭବାନୀପାଟଣା ବହୁତ ଭଲ୍ ସୁନ୍ଦର ଜାଗାଟେ। ଫାର୍ଷ୍ଟ ଟାଇମ୍ ଯାଇଥିଲି, ମତେ ବହୁତ ଭଲ୍ ଲାଗଲା। ତ ଫାଇନାଲି ଇଟା ଆମେ ତାଙ୍କର୍ ଘରେ ପହଞ୍ଚି ଗଲୁ। ଆଉ ମୁଇଁ ଚାରିଆଡ଼େ ଟିକେ ଦେଖେଇ ଦଉଛେଁ, କେତେ ସୁନ୍ଦର ଦେଖାଯାଉଛି। ଆଉ ଆମେ ଏଇଟା ତାଙ୍କର ଘରକେ ଏଣ୍ଟ୍ରି କଲୁ। ସେମାନେ ଏବେ ନୂଆ ନୂଆ ଘର ବନେଇଛନ୍ ତ। ତାପରେ ଏଇଟା ତାଙ୍କର ଗୋଟେ ଛୋଟିଆ ଗାର୍ଡେନଟେ ବି ବନେଇଛନ୍। ଏଇଟା ଡାଲିମ୍ ଗଛ ଏ। ଆଉ କୁକୁରଟେ ବି ରଖିଛନ୍ ଯେ, ସେ କୁକୁରର ନାଁ ହେଲା ଲଡ୍ଡୁ। ହେ ଆଡ଼େ ଥିଲା, ହେ ଆଡ଼େ ବନ୍ଧା ହେଇଛେ। ଦେଖାମି ଏବେ ତାକେ। ଆମେ ଯେନ୍ତା ଗଲୁ, ସେ ପୁରା ଭୁକୁଥିଲା ଆମକେ ଦେଖିକରି, ଅଚିହ୍ନା ଏନ୍ତା ହେଟା କେନ ଦେଖୁଥିଲା। କେବେ ଚିହ୍ନି ନାଇଁ ନା, ହେଥିର୍ ଲାଗି ଭୁକୁଥିଲା। ତ ତାକେ ଇଆଡ଼େ ଚେନ୍ରେ ବାନ୍ଧି ଦେଲେ। ଆଉ ଇଆଡ଼େ କେତେ ସୁନ୍ଦର ଗାର୍ଡେନ ଟାଇପ୍ର କରିଥିଲେ, ଫୁଲ୍ ମାନେ ବି ଫୁଟିଛେ। ତାପରେ ଏଇଟା ଆମେ ବସ୍ ଷ୍ଟପ୍କେ ପହଞ୍ଚି ଗଲୁ। ବସ୍ ଉପରେ ବସ୍ ଆସୁଛେ, ଲେକିନ୍ ଆମର୍ ବସ୍ ନାଇଁ ଆଏବାର୍। ଆମେ ଏବେ ତକ୍ ୱେଟ୍ କରିଛୁଁ ଖାଲି। ତ ଫାଇନାଲି ଏଇଟା ଆମେ ଘରକେ ପହଞ୍ଚି ଗଲୁ, ମାନେ ପହଞ୍ଚି ସାରିଲିନ, କେତେ 9 ବଜେ ପହଞ୍ଚିଲୁ ଆମେ। ଟିକେ ଫ୍ରେଶ୍ ହେଲି, ଖାଇ ଖୁଆ କରି ଏଇଟା ଭିଡ଼ିଓ ବନଉଛେଁ। ତ ବେଶୀ ତ କିଛି ଦେଖେଇ ନାଇଁ ପାରିଲି, ଗଲା ବେଲେ ବି ବହୁତ ଭିଡ଼ ଥିଲା, ବସ୍ ବହୁତ ହି ଜାମ୍ ଥିଲା, ସେ କାଣା OTETର ଏକ୍ଜାମ୍ ଅଛେ ବୋଲି। ତ ଏତ୍କି ରଶ୍ ଭିଡ଼, ମାନେ ଠିଆଡ଼େ ଠିଆଡ଼େ ଗଲୁ, ଠିଆ ହେଇକରି ବି ଆଇଛୁ। ବେଲେ ସିଟ୍ ମିଲିଥିଲା ଯେ ବହୁତ କମ୍ ଟାଇମ୍ ଲାଗି ମିଲିଥିଲା। କାଁ କର୍ମା, ବହୁତ ହଇରାଣ ଲାଗୁଛେ, ପୁରା ଟାୟାର୍ଡ ଲାଗୁଛେ। ତ ଏବେ ଶୋଇବାନୁ। ତାହେଲେ ଭିଡ଼ିଓଟା ଏତ୍କି ଥିଲା। ତ ଭଲ୍ ଲାଗଲା ଯଦି like, comment, share and subscribe କରୁନ୍। Bye bye, good night.